ଦୋସ୍ତ, ଆଜିର୍ ଭିଡିଓରେ ତମେ ମାନେ ଭାବୁଥିବ କି ଦୁସରା ଲୋକର୍ ସଙ୍ଗେ ଅପଲୋଡ କରି କରି କେନ୍ତା କରି ଇନକମ୍ କର୍ମା। ଲେକିନ୍ ଦୋସ୍ତ, ଏଟା ହକିକତ୍ ଏ, ଦୁସରା ଲୋକର୍ କପି ପେଷ୍ଟ କରି କରି ଏକା ଆମେ ବି ଇନକମ୍ କରି ପାର୍ମା। ଆପଣ ମାନକେ ନୂଆ ଟ୍ରିକ୍ ଗୁଟେ ନେଇକରି ଆସିଛେଁ, ବହୁତ ରିସର୍ଚ୍ଚ ନେ। ଯଦି ଆପଣ ମାନେ ନୂଆ କରି ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍ ଏନ୍ତା ଏନ୍ତା ଆଇଡ଼ିଆ ପାଇବାର୍ ଲାଗି, ଆର୍ ଭିଡିଓ ଭଲ୍ ଲାଗଲେ ଲାଇକ୍ ଟିକେ କରିଦେବେନ୍। ଚାଲ ଦୋସ୍ତ, ଆଗକେ ଶୁରୁ କର୍ମା, କେନ୍ତା କେନ୍ତା କରି ଅପଲୋଡ କରି କରି, କେନ୍ତା କରି ଡାଉନଲୋଡ କରି କରି, କେନ୍ତା କରି ଏଡିଟିଂ କର୍ମା, ସବ୍ ଡିଟେଲ ବତାମି। ଚାଲ, let's go. ଦୋସ୍ତ, ପହଲା କରି ସଙ୍ଗ ଡାଉନଲୋଡ କରବାର୍ ଲାଗି ଆପଣ ମାନଙ୍କର ୟୁଟ୍ୟୁବ ଆପ୍ଲିକେସନ ଓପନ କରିନେବେ। ଓପନ କଲା ପରେ ଦୋସ୍ତ, ସର୍ଚ୍ଚ ବାର ନେ ସର୍ଚ୍ଚ କରମେ କି ହିନ୍ଦୀ ସଙ୍ଗ। ଆପଣ ମାନେ କିନ୍ ସଙ୍ଗ ଛାଡ଼ବେ, ହେଇ ପାସେ ସର୍ଚ୍ଚ କରିନେବେ। ଆପଣ ମାନେ ତାକର ରିଏଲ ଚ୍ୟାନେଲ ଯେନ୍ତା କି ଡାଉନଲୋଡ କରବାର୍ ନି ନା, ରିଏଲ ଚ୍ୟାନେଲର ସଙ୍ଗ କେ ଡାଉନଲୋଡ କରବାର୍ ନି ନା, ଯେନ୍ଟା କି ଅଗଲା ଚ୍ୟାନେଲର ସଙ୍ଗ କେ ଡାଉନଲୋଡ କରବାର୍ ଅଛି। ଦୋସ୍ତ, ସଙ୍ଗ ତ ଡାଉନଲୋଡ କରବାରଟା ଆପଣ ମାନେ ନି ବତାଏ। ତମେ ଯେନ୍ତା କରି ବି ଇଟା ସଙ୍ଗ କେ ଡାଉନଲୋଡ କରି ସାରଲା ପରେ ଆପଣ ମାନେ ଗୁଗଲ ନେ ସର୍ଚ୍ଚ କରିନେବେ ଅଡିଓ ଅଲ୍ଟର। ଅଡିଓ ଅଲ୍ଟର ବୋଲିକରି ଆପଣ ମାନେ ସର୍ଚ୍ଚ କରିନେବେ। ସର୍ଚ୍ଚ କଲା ପରେ ଆପଣ ମାନେ ଦେଖ, ତଲେ ନେ ଦିଆଯାଇଥିବା 4 ନମ୍ବର ଥି 3D audio, ସେଥିନେ ଆପଣ ମାନେ କ୍ଲିକ୍ କରିନେବେ। କ୍ଲିକ୍ କଲା ପରେ ଆପଣ ମାନେ ଯେନ୍ ସଙ୍ଗ ଡାଉନଲୋଡ କରିଥିବେ, ଆପଣ ମାନେ ଏଠି ବ୍ରାଉଜ କମ୍ପ୍ୟୁଟର ନେ ଆପଣ ମାନେ ସର୍ଚ୍ଚ କରିନେବେ। ସର୍ଚ୍ଚ କଲା ପରେ ଦୋସ୍ତ, ଆପଣ ମାନେ ସଙ୍ଗ କେ ସିଲେକ୍ଟ କରିନେବେ। ସିଲେକ୍ଟ କଲା ପରେ ଆପଣ ମାନେ ସେଠି ୱେବସାଇଟ୍ ନେ ଅପଲୋଡ କରିଦେବେ। ସବମିଟ୍ କରିଦେଇ ସାରଲା ପରେ ଆପଣ ମାନେ ଅପଲୋଡିଂ ହେଲା। ଅପଲୋଡିଂ ହେଲା ପରେ ତାପଛେ ଆପଣ ମାନକେ ଏନ୍ତା ଇଣ୍ଟରଫେସ୍ ବାହାରବା। ଏନ୍ତା ଇଣ୍ଟରଫେସ୍ ବାହାରଲା ପରେ ଆପଣ ମାନକେ ତଲେ ଦେଖାଯାଉଥିବା ଡାଉନଲୋଡ ବୋଲିକରି ଗୁଟେ ଆସବା, ଯେନ୍ଟା କି ମୋର୍ ଥି ତ ଏବେ ନି ଆସବା, ଅପଲୋଡିଂ ଚାଲିଛେ। ଦୋସ୍ତ, ଅପଲୋଡିଂ ହେବାଟା ଟିକେ ଟାଇମ୍ ନେସି, ଏଥିନେ ହରବର ହେବା ନିନ, ଆପଣ ମାନକେ ଟିକେ ଟାଇମ୍ ଲାଗବା ଏଇଟା। ଆପଣ ସଙ୍ଗର MB ହିସାବେ ସେଟା ଏକା ଟାଇମ୍ ନେସି। ଦୋସ୍ତ, ସାଉଣ୍ଡ ଡାଉନଲୋଡ କରଲା ପରେ ଆପଣ ମାନେ ପିକ୍ସେଲ ୱେବସାଇଟ୍ କେ ପଲେଇ ଯିବେ। ପିକ୍ସେଲ ୱେବସାଇଟ୍ କେ ଯାଇକରି ଆପଣ ମାନେ ଫ୍ରି ଫୁଟେଜର ସଙ୍ଗରଟା ବ୍ୟାକଗ୍ରାଉଣ୍ଡ ଡାଉନଲୋଡ କରିନେବେ। ବ୍ୟାକଗ୍ରାଉଣ୍ଡ ଡାଉନଲୋଡ କରବା ପାଇଁ ଆପଣ ପିକ୍ସେଲ କେ ପଲେଇ ଯିବେ। ପିକ୍ସେଲ କେ ଆପଣ ମାନେ ସିଲେକ୍ଟ କରିନେବେ। ତାପରେ ସର୍ଚ୍ଚ ବାର ନେ ସର୍ଚ୍ଚ କରବେ କି ସଙ୍ଗ ବ୍ୟାକଗ୍ରାଉଣ୍ଡ। ସଙ୍ଗ ବ୍ୟାକଗ୍ରାଉଣ୍ଡ ବୋଲିକରି ଗୁଟେ ଏନ୍ତା ସର୍ଚ୍ଚ କରିନେବେ। ସର୍ଚ୍ଚ କଲା ପରେ ଦୋସ୍ତ, ଆପଣ ମାନେ ଯେନ୍ତା ଅଲ୍ ଫୁଟେଜ ବାହାରି ଯିବା, ଯେନ୍ଟା ସଙ୍ଗ ସେ ରିଲେଟେଡ୍। ସଙ୍ଗ ସେ ରିଲେଟେଡ୍ ଅଲ୍ ସବୁକେ ଆପଣ ମାନେ ଗୁଟେ ଗୁଟେ କରି ଡାଉନଲୋଡ କରିନେବେ। ଗୁଟେ ଗୁଟେ କରି କଲା ପରେ ଦେଖ ଦୋସ୍ତ, ମୁଇଁ କେନ୍ତା କରି କରି ଆପଣ ମାନକେ ଦେଖଉଛେ, ଗୁଟେ ଗୁଟେ କରି ଡାଉନଲୋଡ କରି କରି। ତ ସେ ଡାଉନଲୋଡ କଲା ପରେ ଗୁଟେ ଗୁଟେ କରି ଆପଣ ମାନେ ଯେନ୍ ଯେନ୍ଟା ଭଲ୍ ଲାଗବା ଆପଣ ମାନଙ୍କର ହିସାବେ ସବୁ ଗୁଟେ ଗୁଟେ କରି ଡାଉନଲୋଡ କରିନେବେ। ଦେଖ, ମୁଇଁ ଗୁଟେ ଗୁଟେ କରି ସବୁ ଡାଉନଲୋଡ କରୁଛେଁ। ଦୋସ୍ତ, ସବୁ ଗୁଟେ ଗୁଟେ ଡାଉନଲୋଡ କରି ସାରଲା ପରେ ଆପଣ ମାନେ କାଣା କରବେ କି, ଏଇଟା ତ ଚାଲିଛେ ଡାଉନଲୋଡିଂ। ଦୋସ୍ତ, ଏଇଟା ବି ଧ୍ୟାନ ଦେବେ ଆପଣ ମାନେ, ୱାଟରମାର୍କ ଥିବାର ନିନା ଯେନ୍ଟା କି ଇ ଫୁଟେଜ ମନ୍ତି। ଆପଣ ମାନେ ଡାଉନଲୋଡ କରି ସାରଲା ପରେ କାଣା କରବେ, ପାଞ୍ଚ ଛଅଟା ଏନ୍ତା ଏନ୍ତା ଡାଉନଲୋଡ କରି ସାରଲା ପରେ ଏଡିଟିଂ ସଫ୍ଟୱେୟାର କେ ବି ଚାଲିଯିବେ। ଏଡିଟିଂ ନେ ଆପଣ ମାନେ ଯେନ୍ ଯେନ୍ ଭିଡିଓ ଫୁଟେଜ କେ ଡାଉନଲୋଡ କରିଥିବେ, ସେ ଫୁଟେଜ କେ ସିଲେକ୍ଟ କରିନେବେ। ସିଲେକ୍ଟ କରି ସାରଲା ପରେ ଦେଖ ଦୋସ୍ତ, ମୁଇଁ କରିଦଉଛେ ଆପଣ ମାନକେ। ଏନ୍ତା କଲା ପରେ ଆପଣ ମାନେ ଯେନ୍ ସଙ୍ଗ ଡାଉନଲୋଡ କରିଥିବେ, ଯେନ୍ଟା 8D audio alter, ସେ ଆଡ଼ୁ ଆପଣ ସଙ୍ଗ କେ ସିଲେକ୍ଟ କରିନେଲା ପରେ ଆପଣ ମାନେ ଏଇଟିରେ ଆପଣ ମାନେ କପି କରି ପେଷ୍ଟ କରିଦେବେ ଏଇଠି। ଆପଣ ମାନେ ଯେନ୍ଟା ସଙ୍ଗ ବ୍ୟାକଗ୍ରାଉଣ୍ଡ ପିକ୍ସେଲ ଆପ୍ ନୁ ଡାଉନଲୋଡ କରିଥିବେ, ସେଟା ଗୁଟେ ଗୁଟେ କରି ଆପଣ ମାନେ ଏଇଠି ପେଷ୍ଟ କରି ସାରଲା ପରେ ଆପଣ ମାନେ ୟୁଟ୍ୟୁବ କେ ଯାଇକରି ସେଭ୍ ମାରି ସାରଲା, ଏକ୍ସପୋର୍ଟ କରି ସାରଲା ପରେ ୟୁଟ୍ୟୁବ କେ ଯାଇକରି ଆପଣ ମାନେ ଅପଲୋଡ କରିପାରମେ। ଅପଲୋଡ କରି ସାରଲା ପରେ ଦୋସ୍ତ, ଏନ୍ତା କରି କରି ଦିନ କେ ଦୁଇଟା ଜରୁର କରବାର କଥା ଆପଣ ମାନେ। ଦେଖ ଦୋସ୍ତ, ମୁଇଁ କରିକିନା ଆପଣ ମାନକେ ଦେଖଉଛେଁ। ଏନ୍ତା ଅପଲୋଡ କରିଦେବେ, କିୱାର୍ଡ ଫିୱାର୍ଡ ସବୁ, ଟାଇଟଲ ଫାଇଟଲ ଠିକ୍ ପାସେ ଆପଣ ମାନେ ଲଗାବେ। ଲଗେଇ ସାରଲା ପରେ ଆପଣ ମାନଙ୍କର ଯେତେବେଲେ 4000 ଘଣ୍ଟା ୱାଚ୍ ଟାଇମ୍ ଆଉ 1000 ସବସ୍କ୍ରାଇବ୍ ଯେତେବେଲେ କମ୍ପ୍ଲିଟ୍ ହେଇଯିବା କ୍ରାଇଟେରିଆ ୟୁଟ୍ୟୁବର, ସେତେବେଲେ ମନିଟାଇଜେସନ୍ ଅନ୍ କରିଦେବେ, ଆପ୍ଲାଏ କରିଦେବେ। ଦୋସ୍ତ, ଆଜିର ଭିଡିଓ ଆପଣମାନକେ କେନ୍ତା ଲାଗଲା? ଚାଲ, ଆଜିର ଭିଡିଓରେ। ହ୍ୟାଲୋ ଦୋସ୍ତ, ଆଜିର ଚ୍ୟାନେଲ୍ ଆଇଡିଆ କେନ୍ତା ଲାଗଲା? ଆପଣମାନେ ଯଦି ପସନ୍ଦ ଲାଗଲା ବେଲେ ଇ ଚ୍ୟାନେଲ୍ଟେ ଖୋଲୁନ୍ ଆର୍ ଡେଲି ଅପଲୋଡ କରୁନ୍, ଦିନକେ ଦୁଇଟା ସଙ୍ଗ ଅପଲୋଡ କରୁନ୍, କପି ପେଷ୍ଟ କରି କରି। କିଛି ତ ମେହନତ କରବାର୍ ନି ପଡ଼େ, ଖାଲି ଟିକେ ମେହନତ ହେ, 1 ଘଣ୍ଟା ଲାଗ୍ବା ଆପଣମାନକେ। ଡେଲି ଦୁଇ ଦୁଇଟା ଅପଲୋଡ଼ କରୁନ୍ ଆର୍ ଯେବେ କ୍ରାଇଟେରିଆ ପୁରା ହେଇଯିବା 1000 ସବସ୍କ୍ରାଇବରରୁ 4000 ୱାଚ୍ ଟାଇମ୍, ଆପଣମାନେ ମନିଟାଇଜ୍ କରି କରି ଆରାମସେ କି 10-15 ହଜାର ଆରାମସେ କମେଇ ପାରବେ ୟୁଟ୍ୟୁବରୁ। ଚଲୋ ଫ୍ରେଣ୍ଡସ୍, ଆଜିର ଇ ଭିଡ଼ିଓରେ ଏତ୍କି ଥିଲା। ନେକ୍ସଟ ଘାଏ ଦେଖାମା ଦୁସରା ଟପିକ୍ କେ ସାଥ, ଫେର୍ ଘାଏ ମିଲମା। ବନ୍ଦେ ମାତରମ୍।